ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ବଣ୍ଟି ଆପଣମାନକେ ସ୍ୱାଗତ କରୁଛେ ଆପଣଙ୍କର ପ୍ରିୟ ଚ୍ୟାନେଲ୍ ସମ୍ବଲପୁରୀ ଫିଟନେସ୍‌କେ। ଲାଷ୍ଟ ଟାଇମ୍ ଯେନ୍ ଭିଡ଼ିଓ ଅପଲୋଡ଼ କରିଥିଲି, ଆପଣମାନେ ବହୁତ ଭଲ ପାଇବା ଦେଇଥିଲେ। ସେନ୍ତା ଭଲ ପାଇବା ଦଉଥନ୍ ଆଉ ଭିଡ଼ିଓକେ ଗୁଟେ ଲାଇକ୍ ଆଉ ଆପଣଙ୍କର ଫ୍ରେଣ୍ଡ ସର୍କିଲ୍, ପ୍ୟାରେଣ୍ଟସ୍, ଆପଣଙ୍କର ରିଲେଟିଭ୍ ସମସ୍ତଙ୍କୁ ସେୟାର କରନ୍। ଆର୍ ହଁ, ଆଜି ଯଦି ଯେ ଚ୍ୟାନେଲ୍‌କେ ଫାର୍ଷ୍ଟ ଟାଇମ୍ ଭିଜିଟ୍ କରିଛେ ଗଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦିଅ, ଯାର୍ ଫଳରେ କି ଆପଣମାନକେ ମୋର୍ ଯେତେ ବି ଭିଡ଼ିଓ ଅପଲୋଡ଼ କରବା ସାଙ୍ଗେ ସାଙ୍ଗେ ଆପଣମାନକେ ନୋଟିଫିକେସନ୍ ଆସିଯିବା। ଲାଷ୍ଟ ଟାଇମ୍ ଯେନ୍ ଭିଡ଼ିଓ ଅପଲୋଡ଼ କରିଥିଲି, ହାଇଟ୍ ସାଙ୍ଗେ ତମର ପରଫେକ୍ଟ ୱେଟ୍ କେତେ ରହବାର୍ କଥା, ସେତେ ଜଣେ ଭାଇ ନେସ୍କେ ଧନଞ୍ଜୟ ନାୟକ ବୋଲିକରି କମେଣ୍ଟ କରିଥିଲେ କି ମୋର୍ ହାଇଟ୍ ଅନୁସାରେ ମୋର୍ ୱେଟ୍ ଟିକେ କମି ଯାଇଛେ, ୱେଟ୍ ଟିକେ କେନ୍ତା ବଢ଼େଇବି କରି କମେଣ୍ଟ କରିଥିଲେ। ତ ଆଜି ସେ ଟପିକ୍‌କେ ନେଇକରି ଆଗ ଗୁଟେ ଭିଡ଼ିଓ ମୁଇଁ ଏଇଟା ବନଉଛେ। ତ ଏଇଟା ବହୁତ ଇମ୍ପୋର୍ଟାଣ୍ଟ, ଭିଡ଼ିଓକେ ସ୍କିପ୍ ନାଇଁ କରବେ, ଭିଡ଼ିଓକେ ପୁରା ଲାଷ୍ଟ ଯାଏଁ ଦେଖିବେ କହିଲେ ପୁରା ପ୍ରପର୍ ୱେରେ ଆକ୍ଚୁଆଲି ସାଇଣ୍ଟିଫିକାଲି କାଣା ହେସି ଆମର୍ ୱେଟ୍ ବଢ଼ବା ଆଉ ୱେଟ୍ କମବାରେ, ସେ ଜିନିଷ୍‌କେ ନେଇକରି ମୁଇଁ ବୁଝଉଛେ। ତ ସମସ୍ତେ ଟ୍ରାଏ କରବେ କି ପୁରା ଭିଡ଼ିଓକେ ଲାଷ୍ଟ ଯାଏଁ ଦେଖିକରି ବୁଝବାକେ ଚେଷ୍ଟା କରବେ। ୱାନ୍ସ ଯଦି ଏଟାକେ ବୁଝିଗଲେ କହିଲେ ଆପଣ ୱେଟ୍‌କେ ବଢ଼େଇ ବି ପାରବେ, ୱେଟ୍‌କେ ଲସ୍ ବି କରିପାରବେ। ଫାର୍ଷ୍ଟ ଦେଖ, ତମର ୱେଟ୍ ଇନକ୍ରିଜ୍ ୟା ତ ଡିକ୍ରିଜ୍ ଯଦି କରାଇବାର ଅଛେ କହିଲେ ଦୁଇଟା ନେସ୍କେ ବହୁତ ଇମ୍ପୋର୍ଟାଣ୍ଟ ରୋଲ୍ ପ୍ଲେ କରସନ୍। ଫାର୍ଷ୍ଟ ହଉଛେ ତମର ଡାଏଟ୍ ଆଉ ସେକେଣ୍ଡ ତମର ଏକ୍ସରସାଇଜ୍। ତ ଇ ଦୁଇଟାର ଜଣେ ଗୁରୁ ଅଛନ୍, ଯେନ୍ କି କ୍ୟାଲୋରିଜ୍। କ୍ୟାଲୋରିଜ୍ ଯଦି ଠିକ୍ ଭାବରେ ତମର ବଡି ଯେତ୍କି ନେସି ଦିନକେ, ସେତ୍କି ଯଦି ମେଣ୍ଟେନାନ୍ସ କରୁଛ, ତାର ଯେତ୍କି କ୍ୟାଲୋରିଜ୍ ଦରକାର ତାରୁ ଅଧିକା ନଉଛ କହିଲେ ତମର ୱେଟ୍ ଗେନ୍ ହେଇପାରବା, ତାରୁ କମ୍ ନଉଛ କହିଲେ ତମର ୱେଟ୍ ଲସ୍ ହେଇପାରବା, ଆଉ ଯେତ୍କି ଦରକାର ସେତ୍କି ଏକା ନଉଛ କହିଲେ ତମର ୱେଟ୍‌ଟା କନଷ୍ଟାଣ୍ଟ ରହିପାରବା। ତ କ୍ୟାଲୋରିଜ୍ କାଣା କରସି କି ତମର ଡାଏଟ୍‌କେ ଆଉ ଏକ୍ସରସାଇଜ୍‌କେ କଣ୍ଟ୍ରୋଲ କରବା। ଯେତ୍କି ଦରକାର ଯଦି ସେତ୍କି ନେବ କହିଲେ ନେସ୍କେ ତମର ୱେଟ୍‌ଟା ସେ ହିସାବେ ତମେ ମେଣ୍ଟେନାନ୍ସ କରିପାରବ। ତ ଆଜି ଆମେ ଏଇ ଭିଡ଼ିଓରେ କାଣା କର୍ମା, କ୍ୟାଲୋରିଜ୍‌କେ ନେଇକେ ବୁଝମା। ଫାର୍ଷ୍ଟ ଦେଖ, ଏବେ ନେସ୍କେ ଆପଣଙ୍କର ମୁଡ଼େ ଗୋଟେ କ୍ୱେଶ୍ଚିନ୍ ଆସୁଥିବା, ଏଇ କ୍ୟାଲୋରିଜ୍ କହିଲେ କାଣା? କ୍ୟାଲୋରିଜ୍ କହିଲେ କିଛି ନାଇଁ ସେ, କ୍ୟାଲୋରିଜ୍ କହିଲେ ହଉଛେ ଏନର୍ଜି। ଦେଖ, ଆଜିକାଲି ସବୁ ଜିନିଷ୍‌କେ ନେସ୍କେ ମାପି ହଉଛେ, ଯେନ୍ତା କି କିଲୋମିଟରକେ ମପା ହଉଛେ ମିଟରରେ। ତ ହେନ୍ତା ନେସ୍କେ ଏନର୍ଜିକେ ନେସ୍କେ ମାପବା କାଜେ ଗୋଟେ ଜିନିଷ୍ ଦରକାର ହେଲା, ସେଟା ହଉଛେ କ୍ୟାଲୋରିଜ୍। ତ ଆମର ଏନର୍ଜିକେ ଯଦି ଆମେ ମାପି ପାରମା କହିଲେ କ୍ୟାଲୋରିଜ୍‌ରେ ମାପି ପାରମା। ତ ଆମର୍ ବଡିକେ କେତେ ନେସ୍କେ କ୍ୟାଲୋରିଜ୍ ଦରକାର, ଆମେ ଯଦି ସେଟା ଜାଣି ପାରଲୁ କହିଲେ ନେସ୍କେ ଆମେ ଆମର୍ କ୍ୟାଲୋରିଜ୍‌ରୁ ଯଦି ଅଧିକା ଯଦି କ୍ୟାଲୋରିଜ୍ ଯଦି ନେମା କହିଲେ ଆମର୍ ୱେଟ୍ ଗେନ୍ ହେବା, ଆଉ ଆମର୍ କ୍ୟାଲୋରିଜ୍ ଆମର୍ ବଡିକେ ଯେତ୍କି ଦରକାର ତାରୁ ଯଦି କମ୍ କ୍ୟାଲୋରିଜ୍ ଯଦି ନେମା କହିଲେ ଆମର୍ ୱେଟ୍ ଲସ୍ ହେବା, ଆଉ ଯଦି କନଷ୍ଟାଣ୍ଟ କ୍ୟାଲୋରିଜ୍ ଯଦି ନେମା କହିଲେ ଆମର୍ ୱେଟ୍‌ଟା କନଷ୍ଟାଣ୍ଟ ନେସ୍କେ ରହେବା। ଏବେ ଦେଖ, ଇ ଏନର୍ଜି କହିଲେ ନେସ୍କେ କାଣା? ଏନର୍ଜି ନେସ୍କେ କିଛି ନାଇଁ ସେ, ଯେନ୍ ଜିନିଷ୍ ବି ଆମେ ଆକ୍ଟିଭିଟି କରିପାରସୁଁ, ସେଟା ହଉଛେ ଆମର୍ ଏନର୍ଜି। ଯେନ୍ତାକି ଦେଖ, ମୁଇଁ ଏବେ ହାତ୍ ହଲେଇଲି, ଏଟା କାଜେ କାଣା ଦରକାର ଆମକେ? ଏନର୍ଜି ଦରକାର। ମୁଇଁ ଏବେ ମୁଡ଼କେ ତଲକେ କଲି, ଏତାର୍ କାଜେ ବି ଏନର୍ଜି ଦରକାର। ତମେ ଯଦି ପଢ଼ୁଛ, ପଢ଼ବା କାଜେ ବି ଏନର୍ଜି ଦରକାର। ଇ ଯେନ୍ ଭିଡ଼ିଓ ମୁଇଁ ବନଉଛେଁ, ଏତାର୍ କାଜେ ମତେ ଏନର୍ଜି ଦରକାର। ତ ଇଟା କେନ୍ରୁ ଆମକେ ମିଲସି? ଇଟା ନେସ୍କେ ଆମକେ ଖାନାରୁ ଆକା ମିଲସି। ଦେଖ, କ୍ୟାଲୋରିଜ୍ ତ ଖାନାରୁ ମିଲସି କହିସି, ଯେନ୍ ନେସ୍କେ ଖାନା ସେଟା ହଉଛେ ଆମର୍ ନ୍ୟୁଟ୍ରିଏଣ୍ଟସ୍। ନ୍ୟୁଟ୍ରିଏଣ୍ଟସ୍ କହିଲେ କାଣା? ନ୍ୟୁଟ୍ରିଏଣ୍ଟସ୍ ନେସ୍କେ ସେଟା ହଉଛେ ଆମର୍ ଖାନା ଆକା। ତ ନ୍ୟୁଟ୍ରିଏଣ୍ଟସ୍ ବି ଦୁଇ ଭାଗରେ ନେସ୍କେ ବିଭକ୍ତ କରାହେଇଛେ। ଫାର୍ଷ୍ଟ ହଉଛେ ନେସ୍କେ ତମର ମ୍ୟାକ୍ରୋନ୍ୟୁଟ୍ରିଏଣ୍ଟସ୍ ଆର୍ ସେକେଣ୍ଡରେ ହଉଛେ ତମର ମାଇକ୍ରୋନ୍ୟୁଟ୍ରିଏଣ୍ଟସ୍। ମ୍ୟାକ୍ରୋନ୍ୟୁଟ୍ରିଏଣ୍ଟସ୍‌ରେ କାଣା କାଣା ଅଛେ କି, ମ୍ୟାକ୍ରୋନ୍ୟୁଟ୍ରିଏଣ୍ଟସ୍‌ରେ ତମର ଅଛେ ପ୍ରୋଟିନ୍, ଫ୍ୟାଟ୍ ଆଉ ତମର କାର୍ବୋହାଇଡ୍ରେଟ୍। ଆଉ ମାଇକ୍ରୋନ୍ୟୁଟ୍ରିଏଣ୍ଟସ୍ କାଣା ଅଛେ? ତମର ଭିଟାମିନ୍ସ ଆଉ ମିନେରାଲ୍। ଆଜି ଆମେ ମେନଲି ଜାନମା ମ୍ୟାକ୍ରୋନ୍ୟୁଟ୍ରିଏଣ୍ଟସ୍। ମ୍ୟାକ୍ରୋନ୍ୟୁଟ୍ରିଏଣ୍ଟସ୍ କାଣା କହିଥିଲେ? ତିନିଟା ଜିନିଷ୍ ଅଛେ, ତମର ହଉଛେ ପ୍ରୋଟିନ୍, ଫ୍ୟାଟ୍ ଆଉ କାର୍ବୋହାଇଡ୍ରେଟ୍। ଦେଖ, 1 ଗ୍ରାମ ପ୍ରୋଟିନ୍‌ରେ ନେସ୍କେ 4 କ୍ୟାଲୋରି ରହିସି, ଆଉ 1 ଗ୍ରାମ ଫ୍ୟାଟ୍‌ରେ ନେସ୍କେ ସେଥି ବି ତମର ନେସ୍କେ 4 କ୍ୟାଲୋରିଜ୍ ରହିସି, ଆଉ କାର୍ବୋହାଇଡ୍ରେଟ୍ 1 ଗ୍ରାମରେ ତମର 9 କ୍ୟାଲୋରିଜ୍ ରହିସି ଗୋଟେ ଗୋଟେ ଗ୍ରାମରେ। ତ ଆଜି ପୁରା ଡିଟେଲ୍ସ କ୍ୟାଲୋରିଜ୍ କାଲକୁଲେସନ୍, ଆମର୍ ବଡିକେ କେତେ ଦରକାର, ଫାର୍ଷ୍ଟ ସେଟା ଜାଣମା। ସେକେଣ୍ଡରେ ନେସ୍କେ କେନ୍ ଖାନାରେ ନେସ୍କେ କେତେ କ୍ୟାଲୋରିଜ୍ ରହିସି, ସେକେଣ୍ଡରେ ସେଟା ଜାଣମା। ଚଲ, ଫାର୍ଷ୍ଟ ଜାଣମା ଆମର୍ ବଡିକେ କେତେ କ୍ୟାଲୋରିଜ୍ ଦରକାର, ଗୋଟେ କାଲକୁଲେସନ୍ କର୍ମା। ମେଲ୍‌ର କାଜେ କହିବି ଆଉ ଫିମେଲ୍‌ର କାଜେ କହିବି, ଦୁଇଟା ନେସ୍କେ ଭଲସେ ଲେଖିଦେବ। ମେଲ୍‌ର କାଜେ ନେସ୍କେ କାଲକୁଲେସନ୍ କରବା କ୍ୟାଲୋରିଜ୍‌କେ। ଦେଖ, 24 ଇଣ୍ଟୁ ତମର ୱେଟ୍, ମେଲ୍‌ର ଦେଖ, 24 ଇଣ୍ଟୁ ତମର ୱେଟ୍ ଇଣ୍ଟୁ ତମର ଆକ୍ଟିଭିଟି ଲେବୁଲ୍। ଆକ୍ଟିଭିଟି ଲେବୁଲ୍ ଫିମେଲ୍‌ର କହିଦେଇ ସାରିଲା ପରେ ଆକ୍ଟିଭିଟି ଲେବୁଲ୍‌କେ ନେସ୍କେ ବୁଝେଇଦେବି। ଆଉ ଫିମେଲ୍‌କେ କାଣା କରବ, କାଲକୁଲେସନ୍ ତାଙ୍କର କ୍ୟାଲୋରିଜ୍ କରବା କାଜେ ହେଲେ ପର୍ ଡେର 22 ଇଣ୍ଟୁ ତାଙ୍କର ୱେଟ୍। ମେଲ୍‌ର କାଣା? 24 ଇଣ୍ଟୁ ତାଙ୍କର ୱେଟ୍, ଫିମେଲ୍ର ହଉଛେ 22 ଇଣ୍ଟୁ ତାଙ୍କର ୱେଟ୍ ଇଣ୍ଟୁ ଆକ୍ଟିଭିଟି ଲେବୁଲ୍। ତିନିଟା ହେବା। ଦେଖ, ମେଲ୍ର କାଜେ ଆଉ ଫିମେଲ୍ର କାଜେ ସମାନ ଆକା ଅଛେ ନା? ମେଲ୍ର କାଜେ ଫାର୍ଷ୍ଟରେ 24 ଇଣ୍ଟୁ ତାଙ୍କର ୱେଟ୍, ତାପରେ ତାଙ୍କର ଆକ୍ଟିଭିଟି ଲେବୁଲ୍। ଆଉ ଫିମେଲ୍ର କାଜେ କାଣା ହେବା? 22 ଇଣ୍ଟୁ ତାଙ୍କର ୱେଟ୍, 3 ନମ୍ବରରେ ହେବା ତାଙ୍କର ଆକ୍ଟିଭିଟି ଲେବୁଲ୍। ଦେଖ, ଆକ୍ଟିଭିଟି ଲେବୁଲ୍ ନେସ୍କି ଲଗେ ଚାରଟା, ଚାର ପ୍ରକାର ଅଛେ। ଫାର୍ଷ୍ଟରେ ଯେନ୍ମାନେ କି କିଛି ବି ନାଇଁ କରନ୍, ଖାଲି ଅଫିସ୍ ଯାଏସନ୍, ଆଏସନ୍, ସିଧା ସିଧା ଘରେ ଶୋଇସନ୍, ଏନ୍ତା ପ୍ରକାର ଲୋକମାନକେ କେତେ ଇଣ୍ଟୁ କରବ? 1.2 ନେସ୍କେ ଗୁଣନ କରବ ତାଙ୍କର ଆକ୍ଟିଭିଟି ଲେବୁଲ୍ରେ। ସେକେଣ୍ଡରେ ଯେନ୍ ଲୋକମାନେ ଆଏସନ୍, ଯେନ୍ମାନେ କି ସକାଳୁ କିଛି ଗୋଟେ ବି ଏକ୍ସରସାଇଜ୍ କରସନ୍, ନର୍ମାଲ୍ 5-10 ମିନିଟ୍ର ଗୋଟେ ୱାକ୍ କି କିଛି ଗୋଟେ ଏକ୍ସରସାଇଜ୍, ସେମାନଙ୍କର ଲାଗି କାଣା କରବ କି 1.3 ନେସ୍କେ ମଲ୍ଟିପ୍ଲାଏ କରବ। 3 ନମ୍ବର କ୍ୟାଟେଗୋରୀରେ ଆଏସନ୍ ନେସ୍କେ ତମର ଯେନ୍ମାନେ କି ଜିମ୍ ଯାଇକରି 2 ଘଣ୍ଟା ପରିଶ୍ରମ କରସନ୍ କି ଯେନ୍ମାନେ ନେସ୍କେ କିଛି ସ୍ପୋର୍ଟସ୍ ଆକ୍ଟିଭିଟିରେ ଅଛନ୍, ସେମାନଙ୍କର କାଣା କରବ କି 1.3 ନେସ୍କେ ମଲ୍ଟିପ୍ଲାଏ କରବ। 4 ନମ୍ବରରେ ଯେନ୍ମାନେ ଆଏସନ୍, ଯେନ୍ମାନେ କି ଏଥଲେଟିକ୍ସ ମାନେ, ଯେନ୍ମାନେ କି ପୁରା 24 ଆୱାର ସେ ଜିନିଷ୍କେ କରୁଥିସନ୍, ବହୁତ ନେସ୍କେ ପରିଶ୍ରମ କରସନ୍, ସେମାନଙ୍କର ନେସ୍କେ ଇଣ୍ଟୁ ହେବା 1.9। ତ ଏବେ ବୁଝିପାରୁଥିବ ଆକ୍ଟିଭିଟି ଲେବୁଲ୍ରେ ତମର କେନ୍ କ୍ୟାଟେଗୋରୀରେ ତମେ ଅଛ କହିକରି। ଫାର୍ଷ୍ଟ କ୍ୟାଟେଗୋରୀରେ ଯିଏ ଅଛ, ତାକେ 1.2 ମଲ୍ଟିପ୍ଲାଏ କରବ। ସେକେଣ୍ଡରେ ଯିଏ ଅଛ, ସେମାନକେ 1.3 ମଲ୍ଟିପ୍ଲାଏ କରବ। ଥାର୍ଡ଼ କ୍ୟାଟେଗୋରୀରେ ଯିଏ ଅଛ, ସେମାନେ 1.5 ମଲ୍ଟିପ୍ଲାଏ କରବ। ଫୋର୍ଥ କ୍ୟାଟେଗୋରୀରେ ଯିଏ ଅଛ, ସେମାନେ 1.9 ନେସ୍କେ ମଲ୍ଟିପ୍ଲାଏ କରବ। ଦେଖ, ଏକ୍ଜାମ୍ପଲ୍ ନେଇକରି ନେସ୍କେ, ମୋର୍ ନେସ୍କେ ୱେଟ୍କେ ନେଇକରି ମୁଇଁ ମତେ କେତେ କ୍ୟାଲୋରିଜ୍ ଦରକାର ମୁଇଁ ବାହାର କରୁଛେଁ। ଦେଖ, ମେଲ୍ର କାଜେ କାଣା? 24 ଇଣ୍ଟୁ ତମର ୱେଟ୍। ତ 24 ଇଣ୍ଟୁ ମୋର୍ ୱେଟ୍ ହଉଛେ 65, 24 ଇଣ୍ଟୁ 65 ଇଣ୍ଟୁ ମୋର୍ ଆକ୍ଟିଭିଟି ଲେବୁଲ୍। ମୋର୍ ଆକ୍ଟିଭିଟି ଲେବୁଲ୍ କାଣା? 3 ନମ୍ବର ଆକ୍ଟିଭିଟି ଲେବୁଲ୍ ହଉଛେ ମୋର୍ଟା। କାଁ କାଜେ କି ମୁଇଁ 2-3 ଘଣ୍ଟା ନେସ୍କେ ୱାର୍କଆଉଟ୍ କରସି। ତ 24 ଇଣ୍ଟୁ 65 ମୋର୍ ୱେଟ୍ ଇଣ୍ଟୁ ଥାର୍ଡ଼ କ୍ୟାଟେଗୋରୀରେ ଆଇସି 1.5। ଯଦି ତିନିଟାକେ ଯଦି ଗୁଣନ କରବ କହେଲେ ତମର ପାଖାପାଖି ବାହାରି ଯାଉଛେ 2340 ନେସ୍କେ କ୍ୟାଲୋରିଜ୍ ମକେ ପର୍ ଡେରେ ଦରକାର। ତ ସେନ୍ତା ତମରଟା ବି ତମେ ବାହାର କରି ପାରବ, ଆର୍ ଦିନକେ କେତେ ତମକେ କ୍ୟାଲୋରିଜ୍ ଦରକାର ତମେ ଜାଣି ପାରବ। ସେକେଣ୍ଡରେ ଜାଣମା ନେସ୍କେ ଏବେ କେନ୍ ନେସ୍କେ ଖାନାରେ କେତେ କ୍ୟାଲୋରିଜ୍ ରହିସି। ଇଟାକେ ମୁଇଁ ଜାଣବା କାଜେ ନେସ୍କେ ଏଟାକେ ଛଅ ଭାଗରେ ନେସ୍କେ ବିଭକ୍ତ କରିଦେଇଛେଁ। ଯେନ୍ତାକି ଦେଖ, ଫାର୍ଷ୍ଟରେ ତମର 0 କ୍ୟାଲୋରିଜ୍ କେନ୍ କେନ୍ଟା ରହିସି, ସେକେଣ୍ଡରେ ତମର 20 କ୍ୟାଲୋରିଜ୍, କେନ୍ କେନ୍ ଖାନା ଖାଇବ ବୋଲେ 20 କ୍ୟାଲୋରିଜ୍ ମିଲବା, ଥାର୍ଡ଼ରେ ନେସ୍କେ ତମର 50 କ୍ୟାଲୋରିଜ୍, କେନ୍ କେନ୍ ଖାନା ଖାଇବ ବୋଲେ 50 କ୍ୟାଲୋରିଜ୍ ମିଲବା, ଫୋର୍ଥରେ ତମର ଅଛେ 100 ନେସ୍କେ କ୍ୟାଲୋରିଜ୍, କେନ୍ କେନ୍ ଏନ୍ତା ଖାନା ଖାଇବ କଲେ ତମକେ 100 ନେସ୍କେ କ୍ୟାଲୋରିଜ୍ ମିଲବା। 5 ନମ୍ବରରେ ତମର ଅଛେ ନେସ୍କେ 500 କ୍ୟାଲୋରିଜ୍, କେନ୍ କେନ୍ ଏନ୍ତା ଖାନା ଖାଇବ କଲେ 500 କ୍ୟାଲୋରିଜ୍ ମିଲବା। ଆଉ ଲାଷ୍ଟରେ ଅଛେ 6 ନମ୍ବର, ସେଟା ହଉଛେ 1000 କ୍ୟାଲୋରିଜ୍, କେନ୍ ଏନ୍ତା ଖାନା ଖାଇବ କଲେ ତମକେ 1000 କ୍ୟାଲୋରିଜ୍ ମିଲବା। ଚାଲ, ଏଟାକେ ଡିଟେଲ୍ସ ନେସ୍କେ ଜାଣମା। ଫାର୍ଷ୍ଟ ଜାଣମା ନେସ୍କେ 0 କ୍ୟାଲୋରିଜ୍। 0 କ୍ୟାଲୋରିଜ୍ କେନ୍ ଲଗେ ଥିସି? 0 କ୍ୟାଲୋରିଜ୍ ହଉଛେ ଖାଲି ୱାଟରରେ, ବୋଲେ ଖାଲି ପାନିରେ ନେସ୍କେ ତମକେ 0 କ୍ୟାଲୋରିଜ୍ ମିଲବା। ସେକେଣ୍ଡରେ ନେସ୍କେ ଜାଣମା 20 କ୍ୟାଲୋରିଜ୍। 20 କ୍ୟାଲୋରିଜ୍ କେନ୍ କେନ୍ ଲଗେ ମିଲବା? ତମକେ ସବୁ ଗ୍ରୀନ୍ ଭେଜିଟେବୁଲ୍ସରେ ନେସ୍କେ ମିଲିଯିବା 20 କ୍ୟାଲୋରିଜ୍। ଖାଲି ଗୁଟେ ଜିନିଷ୍କେ ଛାଣି କରି, ସେଟା ହଉଛେ ତମର ଆଲୁ। ବୋଲେ ପଟାଟୋକେ ଖାଲି ଛାଣିଦେବ କହେଲେ ତମକେ ସବୁ ଯେତେ ବି ଗ୍ରୀନ୍ ଭେଜିଟେବୁଲ୍ସ ଅଛନ୍, ସେଟା ବି 100 ଗ୍ରାମର ଯେନ୍ ବି ଗ୍ରୀନ୍ ଭେଜିଟେବୁଲ୍ସ ଯଦି ତମେ ଖାଇବ ବଲେ ସେଟା ତମକେ ନେସ୍କେ ପ୍ରୋଭାଇଡ଼ କରବା 20 କ୍ୟାଲୋରିଜ୍। ଦେଖ, 3 ନମ୍ବର ହଉଛେ 50 କ୍ୟାଲୋରିଜ୍। 50 କ୍ୟାଲୋରିଜ୍ କାଣା କି ତମକେ ଯେତେ ବି ନେସ୍କେ ଫ୍ରୁଟ୍ସ ଅଛେ, ଯେତେ ବି ଫ୍ରୁଟ୍ସ ଅଛେ, ସେ ଲଗେ ନେସ୍କେ ତମକେ 50 କ୍ୟାଲୋରିଜ୍ ମିଲିଯିବା। ଖାଲି ଦୁଇଟା ନେସ୍କେ ଫ୍ରୁଟ୍ସକେ ଛାଣି ଦେଇକରି। ଫାର୍ଷ୍ଟ ହଉଛେ, ସେଟା ହଉଛେ ମ୍ୟାଙ୍ଗୋ ଆଉ ବାନାନା। ଇ ଦୁଇଟା ଯଦି ଫ୍ରୁଟ୍ସକେ ଯଦି ତମେ ଛାଣିଦେବ, ଆର୍ ବାକିରେ ଯାହା ବି ନେସ୍କେ ତମେ ଫ୍ରୁଟ୍ସ ଖାଇବ କଲେ ତମକେ ପାଖାପାଖି 100 ଗ୍ରାମର ଫ୍ରୁଟ୍ସରେ, ହେଲା, ଏଟା ଯେତ୍କି ବି ମୁଇଁ କହୁଛେଁ, ସବୁ 100 ଗ୍ରାମକେ ନେଇକରି ଆଖା। ତ 100 ଗ୍ରାମର ଫ୍ରୁଟ୍ସ ଯଦି ତମେ ଖାଇବ କଲେ ତମକେ ପାଖାପାଖି 50 ନେସ୍କେ କ୍ୟାଲୋରିଜ୍ ମିଲିଯିବା। ଦେଖ, 4 ନମ୍ବର ହଉଛେ 100 କ୍ୟାଲୋରିଜ୍। 100 କ୍ୟାଲୋରିଜ୍ରେ କାଣା କାଣା ଆସ୍ବା କି? 100 କ୍ୟାଲୋରିଜ୍ରେ ନେସ୍କେ ତମର ଭାତ, ଡାଲି, ଯାହା ବି ନେସ୍କେ ରୁଟି, ଇ ଜିନିଷ୍ ମାନେ ଯେନ୍ ଖାଉଛୁଁ, ଏଟା ମାନେ ସବୁ 100 କ୍ୟାଲୋରିଜ୍ରେ ଆସ୍ବା। ସେଟା ବି କାଣା କରବ? 100 ଗ୍ରାମ ବଏଲ୍ ହେଲାଟାକେ, ଆଗରୁ 100 ଗ୍ରାମକେ ନେସ୍କେ ବଏଲ୍ କର, ମାନେ 100 ଗ୍ରାମ ଧରଲ, ବଏଲ୍ କରିଦେଲ, ସେଟା ନାଇଁ ସେ। ଯେନ୍ଟା କି ଅଲରେଡ଼ି ଭାତ୍ ହେଇଯାଇଥିବା ନା, ସେ ଭାତ୍ 100 ଗ୍ରାମ ହେଇଥିବାର ଅଛେ। ଆଉ ରୁଟି ଯେନ୍ଟା କି ତମର ଅଲରେଡ଼ି ବନି ଯାଇଥିବା ନା, ସେଟା ନେସ୍କେ 100 ଗ୍ରାମ ଥିବାର ଅଛେ। ତ ସେ ଜିନିଷ୍ ମାନେ ନେସ୍କେ ତମକେ 100 ଗ୍ରାମ ଯଦି ଅଛେ କଲେ ତମକେ 100 ନେସ୍କେ କ୍ୟାଲୋରିଜ୍ ଦେବା। ଆର୍ ଇ ଜାଗାରେ କାଣା ହେବା କି ତମର ଆଲୁ ବି ନେସ୍କେ ପଲେଇ ଆସ୍ବା, ଇ ଜାଗାରେ ତମର ଆମ୍ ଆସ୍ବା, ଇ ଜାଗାରେ ତମର କଦଲୀ ବି ପଲେଇ ଆସ୍ବା ଇ 100 ଗ୍ରାମ କ୍ୟାଲୋରିଜ୍ରେ। ଏବେ ଦେଖ 5 ନମ୍ବର, 5 ନମ୍ବର କାଣା ଅଛେ? 500 କ୍ୟାଲୋରିଜ୍। 500 କ୍ୟାଲୋରିଜ୍ କେନ୍ କେନ୍ ଖାନାରୁ ମିଲବା ଆମକେ? 500 କ୍ୟାଲୋରିଜ୍ ନେସ୍କେ ଆମକେ ଆଲୁ, ବରା, ସିଙ୍ଗଡ଼ା, ଇ ଯେନ୍ ଜିନିଷ୍ ମାନେ ନେସ୍କେ ଆମେ ଖାଇମୁ, ଇରୁ ନେସ୍କେ ଆମକେ 500 କ୍ୟାଲୋରିଜ୍ ମିଲବା। ତାର୍ ସାଙ୍ଗେ ସାଙ୍ଗେ ଗୁଲାବ ଜାମୁନ, କିଛି ବେଲେ ମିଠା, କେକ୍, ଚକୋଲେଟ୍, ଇ ଜିନିଷ୍ ମାନେ ଯେତେ ବି ଆମେ ନେସ୍କେ ସୁଇଟ୍ ଜିନିଷ୍ ଯଦି ଖାମା କଲେ ଆମକେ ପାଖାପାଖି ନେସ୍କେ 100 ଗ୍ରାମରେ ଇଟା 500 ନେସ୍କେ କ୍ୟାଲୋରିଜ୍ ମିଲବା। ଲାଷ୍ଟ ଦେଖ 6 ନମ୍ବର, 6 ନମ୍ବର ହଉଛେ କାଣା? 1000 କ୍ୟାଲୋରିଜ୍। 1000 କ୍ୟାଲୋରିଜ୍ କେନ୍ ଲୋ ମିଲବା? 1000 କ୍ୟାଲୋରିଜ୍ ନେସ୍କେ ସବୁ ପ୍ରକାର ଅଏଲ୍, ମାନେ ସବୁ ପ୍ରକାର ତେଲ୍ରେ ନେସ୍କେ ତମକେ 1000 ନେସ୍କେ କ୍ୟାଲୋରିଜ୍ ମିଲବା। ଜିନିଷ୍କେ ଯଦି ଯେ ଅଧିକା କନଜ୍ୟୁମ୍ କରବ କଲେ ଜଲ୍ଦି ମୋଟା ହେଇଯିବ। ସ୍ପେସିଆଲି 500 କ୍ୟାଲୋରିଜ୍ ବାଲା ଫୁଡ୍ ଆଉ 1000 କ୍ୟାଲୋରିଜ୍ ବାଲା ଫୁଡ୍, ବୋଲେ ଯେନ୍ଟାକି ତମର ଅଏଲ୍ 1000ରେ ନେସ୍କେ ପଲେଇ ଆସ୍ବା। ଇ 500 1000କେ ଯଦି ଅଧିକା କନଜ୍ୟୁମ୍ କରବ କଲେ ଜଲ୍ଦି ନେସ୍କେ ମୋଟା ହେଇଯିବ। ଆଉ ତମକେ ଯଦି ପୁରା ଫିଟ୍ ରହବାର ଅଛେ କଲେ 20 ଆଉ 50 କ୍ୟାଲୋରିଜ୍କେ ଇମ୍ପୋର୍ଟାଣ୍ଟ ଦେବ, ତାର୍ ସାଙ୍ଗେ 0 କ୍ୟାଲୋରିଜ୍ ଯେନ୍ଟାକି ତମର ୱାଟର୍ ଅଛେ। ତ ଇ ତିନିଟାକେ ଯଦି ନେସ୍କେ ବହୁତ ଇମ୍ପୋର୍ଟାଣ୍ଟ ଦେବ କଲେ ତମର ନେସ୍କେ ବଡି ୱେଟ୍ଟା ପୁରା ପରଫେକ୍ଟରେ ନେସ୍କେ ରହେବା। ଏବେ ଯଦି ତମକେ ନେସ୍କେ ୱେଟ୍ ବଢ଼େଇବାର ଅଛେ କି କମେଇବାର ଅଛେ କି କନଷ୍ଟାଣ୍ଟ ରଖବାର ଅଛେ କଲେ ତମେ ଇଜିଲି କରିପାରବ। ଫାର୍ଷ୍ଟ ନେସ୍କେ ତମର କେତେ ପର୍ ଡେରେ କେତେ ନେସ୍କେ କ୍ୟାଲୋରିଜ୍ କନଜ୍ୟୁମ୍ କରବ, ଫାର୍ଷ୍ଟ କାଲକୁଲେସନ୍ କରିଦେବ। ତାପରେ ଖାନା ଅନୁସାରେ ଯେନ୍ ଯେନ୍ ଜିନିଷ୍ ମାନେ ଖାଉଛ, ତାକେ ଯଦି କାଲକୁଲେଟ୍ କରିଦେବ କଲେ, ଯଦି ତମକେ ୱେଟ୍ ବଢ଼େଇବାର ଅଛେ କଲେ ତମର କ୍ୟାଲୋରିଜ୍ରୁ ଅଧିକା ନେସ୍କେ ଖାଇବ, ଆଉ ୱେଟ୍ ଯଦି କମେଇବାର ଅଛେ କଲେ ନେସ୍କେ ତମର କ୍ୟାଲୋରିଜ୍ ଯେତ୍କି ଥିବା ତାରୁ କମ୍ ଖାଇବ କଲେ ତମର ୱେଟ୍ଟା କମିଯିବା। ଆର୍ ଯଦି କନଷ୍ଟାଣ୍ଟ ରହବାର ଅଛେ କଲେ ତମର କ୍ୟାଲୋରିଜ୍ ତମକେ ଯେତ୍କି ଦରକାର ପର୍ ଡେରେ ସେତ୍କି ଖାଇବ କଲେ ତମର ପୁରା ୱେଟ୍ଟା କନଷ୍ଟାଣ୍ଟ ରହେବା। ମୋର୍ ବିଶ୍ୱାସ ଅଛେ କି ଆଜିର୍ ନେସ୍କେ ଯେନ୍ ଭିଡ଼ିଓ ମୁଇଁ ବନେଇଲି, ଆପଣମାନେ ବହୁତ ଭଲସେ ବୁଝିପାରିଥିବେ। ଆଉ ଯଦି କିଛି ବି ଯଦି ଡାଉଟ୍ ରହେଲା କଲେ କମେଣ୍ଟ ସେକ୍ସନରେ ସିଓର ପଚାରବେ। ଆର୍ ମୋର୍ ତ ବିଶ୍ୱାସ ଅଛେ କି ଇ ଭିଡ଼ିଓରେ ଆପଣକେ ବହୁତ ହେଲ୍ପ କରବା ୱେଟ୍ ଗେନ୍ କରବାରେ ଆଉ ୱେଟ୍ ଲସ୍ କରବାରେ ୟା ତ କନଷ୍ଟାଣ୍ଟ ରହବାରେ। ଯଦି ଭିଡ଼ିଓ ଯଦି ଭଲ୍ ଲାଗଲା କଲେ ନେସ୍କେ ଗୋଟେ ଲାଇକ୍ କରବେ ଆଉ ଫ୍ରେଣ୍ଡ ସର୍କଲ୍ ସମସ୍ତକେ ସେୟାର କରବେ। ଆଉ ଯିଏ ଯଦି ନୂଆ ଆଇଛେ କଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକରି ପାଖେ ଥିବା ନେସ୍କେ ବେଲ୍ ଆଇକନ୍କେ ଦବେଇ ଦେବେ। Thank you.